କେଁ ହେଲା ଯେ ଆମେ ସବୁ ଏମିତି ଦୌଡ଼ିଲୁ, ଫଟକା ଫଟାଲା ବେଲେ? ଚାଲ ଦେଖ୍ମା। ଯେନ୍ତା ମୁଇଁ ରଙ୍ଗୋଲି ଲେଖ୍ବାଟା ଷ୍ଟାର୍ଟ କଲି, ଏତ୍କି ଜୋର୍ସେ ପବନ ହେଲା ଆଉ ପରେ ବର୍ଷା ବି ହେଲା। ହେଲେ ବି ମୁଇଁ ଛାଡ଼ବି କେଁ, ମୋର୍ ରଙ୍ଗୋଲି ଲେଖ୍ବାଟା ଚାଲିଥିଲା। ତାରପରେ ଦେଖ, ବାହାରି ଗଲୁ ଆମେ ଫଟକା ଫଟାବା ଲାଗି। ମୁଇଁ ଗୋଟେ ଲଗାଲି ଚିଟ୍ ଚାଟ୍ ବାଲା ଫଟକା, ତାରପରେ ମୋର୍ ବହେନ ଲଗାଲା ଫୁଲଝରି। ଆଉ ଦେଖ ମୋର୍ ଭାଇ ମାନଙ୍କର ବୁଦ୍ଧି, ଦୁଇଟା ଟାଇଗର ବମ୍କେ ଗୋଟେ ସାଙ୍ଗେ କରିକିନା ଫଟାଲେ ଜୋରସେ ଆୱାଜ ଦେବା ବୋଲିକିନା। ତାରପରେ ମୁଇଁ ବି ଗୋଟେ ଟାଇଗର ଫଟେଇଦେଲି। ଇଟା ମାନକେ ଦେଖ, ଡର ବରବା ଜିନିଷ ନେନ୍, ହାତେ ଧରିକିନା ଫଟକା ଫଟଉଛନ୍। ମୁଇଁ ଫୁଲଝରି ଲଗଉଥିଲି, ସେ ଗୋଟେ ଫୁଲଝରି ଧରିକରି ଆସିଲା, ଜଲାଲା ଆର ସବକେ କେନ୍ତା ଦେଖେ ଦେଖେ ଡରେ ଡରେ ବୁଲୁଛେ। ଖୁବ୍ ଫଟକା ଫଟାନୁ। ଚାଲ, ଏବେ ମାମୁଁ ଘର ଯିମା। ଏ କହିତେ କହିତେ ରକେଟ ପଲେଇଗଲା। ତ କାଁ ହେଲା, ଆଉ ଗୋଟେ ରକେଟ ଅଛି। ଚାଲ, ଏଥିରେ ଯିମା ଜହ୍ନ ମାମୁଁ ଘର, ବୁଲିକିନା ପଲେଇ ଆସ୍ମା। ଏ ସବୁ ହେବା ଆର୍ ଫଟୋ ନି ଉଠାଲେ କେନ୍ତା ହେବା? ଆଉ ମୋର୍ ରଙ୍ଗୋଲି କେନ୍ତା ଦିଶଲା କହିବ। ଜୟ ମା ଦର୍ଶନୀ।